ହାଇ ଫ୍ରେଣ୍ଡସ୍, ମୁଇଁ ଲିନା ସ୍ୱାଗତ କରୁଛେଁ ମୋର୍ ଚ୍ୟାନେଲ୍ ଲିନାସ୍ କିଚେନ୍‌କେ। ଆଜି ଦେଖୁନ୍, ଲିନାସ୍ କିଚେନ୍ ମୁଇଁ ବନେଇଛେଁ ସାମ୍ବର। ସାମ୍ବରରେ ଦେଖୁନ୍, ମୁଇଁ ଏଇ ସବୁ ସାମଗ୍ରୀକେ ନେଇକିନା ମୁଇଁ ବନେଇଛେଁ ସାମ୍ବର। ଦେଖୁନ୍, ମୁଇଁ ରାହାଡ଼ି ଡାଲିକେ ଆଗରୁ ହିଁ ଅଧା ଘଣ୍ଟା ଆଗରୁ ଭଲସେ ସଫା କରିକିନା ମୁଇଁ ପାଣିରେ ବତୁରେଇଥିଲି। ପନିପରିବା ସବୁ ଭଲସେ ସଫା କରି କାଟିକିନା ମୁଇଁ ରଖିଦେଇଛେଁ। ତାପରେ ଦେଖୁନ୍, ମୁଇଁ କାଁ କଲି, ଗୋଟେ କୁକରରେ ମୁଇଁ 1.5 ଗ୍ଲାସ୍ ପାଣି ନେଲି, ଟିକେ ହଳଦୀ ଆର୍ ଟିକେ ଲୁଣ ନେଇକିନା ମୁଇଁ ଯେନ୍ ଡାଲିକେ ବତୁରେଇଥିଲି, ସେ ଡାଲିକେ ଦେଇକିନା ମୁଇଁ ଦୁଇଟା ସିଟି ମରିଦେଲି। ଆପଣ ସାମ୍ବର ଗୋଟେ ଏତେ ବଢ଼ିଆ ରେସିପି। ଆପଣ ତାହାକେ ଚକୁଳିରେ, ଇଟଲିରେ, ଶୁଖା ଭାତରେ, ଆପଣ ଦୋସାରେ, ଉତ୍ତପମରେ ସବୁଥି ଖାଇଲେ ବହୁତ ଟେଷ୍ଟି ଲାଗ୍ସି। ଏଇଟା ଗୋଟେ ସାଉଥ୍ ଇଣ୍ଡିଆନ୍ ରେସିପି ଆଉ ଏତେ ଟେଷ୍ଟି ଲାଗ୍ସି ଯେ ଆପଣଙ୍କୁ ଖାଲି ସାମ୍ବର ଆଉ ଭାତ ଦେଇଦେଲେ ବି ଖାଇଦେବେ, ତାର୍ ଟେଷ୍ଟଟା ଏତେ ଭଲ୍ ଲାଗ୍ସି ଯେ। ଦେଖୁନ୍, ଏଥିରେ ମୁଇଁ କାଁ କଲି, ସୋରିଷ ତେଲ 2 ଚାମଚ ନେଇଗଲି, ବଡ଼ ଚାମଚରେ 2 ଚାମଚ ସୋରିଷ ତେଲ, ଟିକେ ସୋରିଷ, କଞ୍ଚା ଲଙ୍କା, ମିସିଙ୍ଗା ପତ୍ର। ମିସିଙ୍ଗା ପତ୍ର ହଉଛେ ସାଉଥ୍ ଇଣ୍ଡିଆନ୍ ଆଇଟମ୍‌ର ମୁଖ୍ୟ। ଆଉ ଇଟା ଟିକେ ରାଗ ଥିସି, ଟିକେ ଖଟା ଥିସି, ଟିକେ ମିଠା ଥିସି। ତାପରେ ଦେଖୁନ୍, ମୁଇଁ ଯାହା ଯାହା ପନିପରିବା କାଟିଥିଲି, ସବୁ ପନିପରିବାକେ ନେଇଗଲି। ପନିପରିବାରେ ନେଇଛେ ଦେଖୁନ୍ ମୁଇଁ ମାଖନ୍, ବାଇଗନ୍, ଗାଜର, ବରବଟି ଆଉ ପିଆଜ। ଆଗରୁ ହିଁ ମୁଇଁ ଭେଣ୍ଡିକେ କାଟିକିନା ଟିକେ ଭାଜିକିନା ରଖିଦେଇଥିଲି। ଆପଣ ଚାହିଁଲେ ସୋରିଷ ଯେତେବେଲେ ଫୁଟବା ସେତେବେଲେ ବି ପିଆଜ ଦେଇକିନା ଭାଜିଦେଲେ ବି ଚଲବା, ଲେକିନ୍ ମୁଇଁ ପରେ ଦେଇଛେ, ମତେ ପରେ ହିଁ ଦେଲେ ତାର୍ ଟେଷ୍ଟଟା ବେଶୀ ଭଲ୍ ଲାଗ୍ସି। ଦେଖୁନ୍, ସବୁ ପନିପରିବାକେ ଟିକେ ଆମେ ଢାପି ଢାପି ଟିକେ ସନ୍ଥଲି ଦେମା। ତାପରେ ଦେଖୁନ୍, ଇନୁ ମୁଇଁ କାଁ କଲି, ଗୋଟେ ଚାମଚ ହଳଦୀ ଗୁଣ୍ଡ ଦେଇଦେଲି। ତାପରେ ମୁଇଁ କାଁ କଲି, ମୁଇଁ ଆଗରୁ ହିଁ ଡାଲି ସିଝାଲା ବେଳେ ଟିକେ ଲୁଣ ଦେଇଥିଲି, ଇହାଦେ ମୁଇଁ ସ୍ୱାଦ ଅନୁସାରେ ଲୁଣ ଦେଇ ଦେଇଛେ। ଆପଣ ଆପଣଙ୍କ କ୍ୱାଣ୍ଟିଟିକେ ଦେଖିକିନା ଲୁଣ ଦେବେ। ତାପରେ ଦେଖୁନ୍, ଟିକେ କଲର୍ ଆଉ ରାଗ ଲାଗି ମୁଇଁ କଶ୍ମୀରୀ ଲାଲ ମର୍ଚ ଗୁଣ୍ଡ ଦେଇଛେଁ। ଦେଖିବେ, କଶ୍ମୀରୀ ଲାଲ ମର୍ଚ ଗୁଣ୍ଡ ଦେଲେ ଗୋଟେ ବହୁତ ବଢ଼ିଆ କଲର୍ ବି ଆଏସି ଆଉ ସେଟା ଟିକେ ସ୍ପାଇସି ବି ଥିସି। ଦେଖୁନ୍, ସବୁଟାକେ ବଢ଼ିଆ ସେ ମୁଇଁ ପୁରା ସନ୍ଥଲି ଦେଲି ଢାପି ଢାପି। ତାପରେ ଇନୁ ମୁଇଁ କାଁ କରିଛେ ଦେଖୁନ୍, ଟିକେ ଟମାଟର ନେଇଯାଇଛେ। ମୁଇଁ ପାଖାପାଖି ଗୋଟେ ବଡ଼୍ ସାଇଜର ଟମାଟର ନେଇଯାଇଛେ। କା'ଯେ ଟିକେ ସାଉଥ୍ ଇଣ୍ଡିଆନ୍ ରେସିପି ସାମ୍ବରଟା ହେଲା ଟିକେ ଖଟା, ମିଠା ଆଉ ଟିକେ ସ୍ପାଇସି ଥିସି, ତେଣୁ କିନା ମୁଇଁ ଟମାଟରଟା ଟିକେ ବେଶୀ ନେଇଯାଇଛେ। ଦେଖୁନ୍, ପୁରା ଗୋଟେ ବଡ଼୍ ଟମାଟର ନେଇଛେ। ଦେଖୁନ୍, ଢାପି ଢାପି ମୋର୍ ପନିପରିବା ସନ୍ଥଲିଛେ ଯେ କେତେ ବଢ଼ିଆ ସିଝି ଯାଇଛେ। ଦେଖୁନ୍, ଆମକୁ କୁକରର କୌଣସି ଆବଶ୍ୟକତା ନାଇଁ ହେ। ତାପରେ ଦେଖୁନ୍, ମୁଇଁ ଗୁଟେ ମୁଡ଼ା ତେନ୍ତୁଳି ନେଇଥିଲି, ଆଉ ତେନ୍ତୁଳିକେ ମୁଇଁ ଘଣ୍ଟେ ଆଗରୁ ପାଣିରେ ବତୁରେଇ ଦେଇଥିଲି। ସେ ତେନ୍ତୁଳି ପାଣିରେ ମୁଇଁ ଏଥି 2 ଚାମଚ ଦେଇଦେଲି। ଇଟା ଯେତେ ଖଟା ଲାଗ୍ସି, ସାମ୍ବରଟା ହେତେ ଟେଷ୍ଟି ଲାଗ୍ସି। ଦେଖୁନ୍, ସେ ତେନ୍ତୁଳି ପାଣି ଦେଇଦେଲି ସେ ପନିପରିବାରେ, ଆଉ ତାକୁ ବଢ଼ିଆ ସେ ସବୁଆଡ଼ୁ ମୁଇଁ ଗୁଳେଇ ଦେଲି। ଦେଖୁନ୍, ପନିପରିବା କେତେ ବଢ଼ିଆ ସିଝିଛେ। ସାମ୍ବରର ପନିପରିବା ଟିକେ ଛୋଟ୍ ଛୋଟ୍ ସାଇଜ୍ କାଟିବେ, କାଁଯେ ଆମେ ଏଟା କଢ଼େଇରେ କରୁଛୁଁ, ଆଉ କଢ଼େଇରେ କଲେ ଟିକେ ଛୋଟ୍ ଛୋଟ୍ କାଟିଲେ ହିଁ ସେଟା ଜଲ୍ଦି ସିଝବା। ତାପରେ ଇନୁ ମୁଇଁ କାଁ କଲି, ସାମ୍ବର ମସଲା ପାଖାପାଖି 2 ଚାମଚ ନେଇଯାଇଛେ। ମୁଇଁ ମାର୍କେଟର ହିଁ ସାମ୍ବର ମସଲା ନେଇଛେ। ଆପଣ ଚାହିଁଲେ ଆପଣଙ୍କ ଘରେ ତିଆରି ବି କରିପାରିବେ। ଆଉ ଆପଣଙ୍କୁ ଯଦି ଘର ତିଆରି ସାମ୍ବର ମସଲାର ରେସିପି ଦରକାର, ତ ପ୍ଲିଜ୍ ମତେ କମେଣ୍ଟ ସେକ୍ସନରେ ନିଶ୍ଚୟ କହିବେ, ମୁଇଁ ସେଟା ବି ଆପଣଙ୍କୁ ବତେଇଦେମି। ତାପରେ ଦେଖୁନ୍, ମୁଇଁ ସାମ୍ବର ମସଲା ଦେଇକିନା ପନିପରିବାକେ ବହୁତ ବଢ଼ିଆ ସେ ସନ୍ଥଲି ସାରିଦେଲି। ତାପରେ ଯେ ମୁଇଁ ରାହାଡ଼ି ଡାଲିକେ ସିଝେଇଥିଲି, ସେ ରାହାଡ଼ି ଡାଲିକେ ସେଥିରେ ମୁଇଁ ମିଶେଇଦେଲି। ଆଉ ସବୁଟାକେ ଦେଖୁନ୍, ମୁଇଁ ବଢ଼ିଆ ଭାବେ ପୁରା ଗୋଳେଇ ଦେଲି। ଦେଖୁନ୍, କେତେ ସୁନ୍ଦର ମୋର୍ ସବୁ ମିଶି ଯାଇଛେ, କେତେ ବଢ଼ିଆ ହେଇଛେ। ଦେଖୁନ୍, ମୋର୍ ସାମ୍ବରଟା କେତେ ବଢ଼ିଆ କଲର୍ ଟିକେ ବି ଆସିଛେ। ଦେଖୁନ୍, ଆଉ ମୁଇଁ ଯେ ଭେଣ୍ଡିକେ ଯେନ୍ ଆଗରୁ ଭାଜିଥିଲି, ସେ ଭେଣ୍ଡିକେ ବି ମୁଇଁ ଏଥି ମିଶେଇ ଦେଇଛେଁ। ଦେଖୁନ୍, ଏତ୍କି ପନିପରିବା ମୋ ପାଖେ ଥିଲା, ମୁଇଁ ସେତେ ପନିପରିବା ଦେଇଛେଁ। ତାପରେ ଇନୁ ଆମେ କାଁ କର୍ମା, ଗୋଟେ ପରଝୁନାଟେ ରେଡ଼ି କର୍ମା। ଦେଖୁନ୍, ଗୋଟେ ଛୋଟିଆ କଢ଼େଇଟେ ନେଇଗଲି, ସେଥିରେ ମୁଇଁ ପାଖାପାଖି 2 ଚାମଚ ସୋରିଷ ତେଲ, 1 ଚାମଚ ପଞ୍ଚ ଫୁଟଣ, ରାଗ ଲାଗି ମୁଇଁ ଶୁଖା ମର୍ଚ, ଟିକେ କଲର୍ ମର୍ଚ, ଆଉ ଇନୁ ମୁଇଁ କାଁ କଲି, ଆଉ 2 ଚାମଚ, ମୁଇଁ ବଡ଼ ଚାମଚ 2 ଚାମଚ ସାମ୍ବର ମସଲାର ଦେଇଦେଲି। ଆପଣ ସାମ୍ବର ମସଲାର ପରଝନା ବି ଦେଇଦେବେ ସାମ୍ବରରେ, ବହୁତ ବଢ଼ିଆ ବାସ୍ନା ଆଏସି। ଟିକେ ସାମ୍ବର ମସଲା ଏଥି ବେଶୀ ପଡ଼୍ସି। ଦେଖୁନ୍, ସେ ପରଝନାଟାକେ ମୁଇଁ ଯେନ୍ ଫୁଟୁଥିଲା ଡାଲି ଉପରେ ମୁଇଁ ଦେଇଦେଲି। ଦେଖୁନ୍, ସାମ୍ବର ପୁରା ମୋର୍ ରେଡ଼ି ହେଇଗଲା। ଆପଣ ଥରେ ମୋର୍ ହିସାବେ ବନାବେ, କେନ୍ତା ଲାଗଲା ମତେ ନିଶ୍ଚୟ କହେବେ। ଆପଣଙ୍କୁ ସବୁ ମୋର୍ ରେସିପି ମାନେ କେନ୍ତା ଲାଗୁଛେ, ପ୍ଲିଜ୍ ମତେ କମେଣ୍ଟ ସେକ୍ସନରେ କହେବେ। ଦେଖୁନ୍, ମୋର୍ ଗରମା ଗରମ ସାମ୍ବର ପୁରା ରେଡ଼ି ହେଇଗଲା। ତାକୁ ଚାରିଆଡ଼େ ଆମେ ପୁରା ଫୁଟେଇଦେମା। ଆଉ ସାମ୍ବର ସାଙ୍ଗେ ଆପଣ ଗରମ ଗରମ ଇଟଲି ବନାବେ, ଦୋସା ବନାବେ, ଚକୁଳି, ଗରମ ଭାତ, ଆପଣ ଯେନ୍ଥିରେ ଖାଇଲେ ବି ବହୁତ ବଢ଼ିଆ ଲାଗ୍ସି। ଦେଖୁନ୍, ମୋର୍ ସାମ୍ବର ପୁରା ରେଡ଼ି ହେଇଗଲା। ଆପଣଙ୍କୁ କେନ୍ତା ଲାଗଲା, ପ୍ଲିଜ୍ କହେବେ। ଆଉ ଗୋଟେ କଥା, ଆପଣ ଏଥିରେ ଟିକେ ଗୁଡ଼ ଚାହିଁଲେ ବି ମିଶାବେ। ମତେ ଗୁଡ଼ର ଫ୍ଲେଭର ପସନ୍ଦ ନାଇଁ, ସେଥିଲାଗି ନାଇଁ ମିଶେଇ। ଦେଖୁନ୍, ମୋର୍ ସାମ୍ବର ପୁରା ରେଡ଼ି ହେଇଗଲା। ଆପଣଙ୍କୁ କେନ୍ତା ଲାଗଲା, ମତେ କମେଣ୍ଟ ସେକ୍ସନରେ କହେବେ ପ୍ଲିଜ୍। ମୋର୍ ଚ୍ୟାନେଲ୍କେ ଲାଇକ୍, ସେୟାର, କମେଣ୍ଟ ଆଉ ସବସ୍କ୍ରାଇବ୍ କରବାର୍ ନାଇଁ ଭୁଲବେ।